ତାହେଲେ ଏବେ ବନାଲୁ। ମୁଇଁ ଭାବୁଥିଲି ତମ ଘରେ ଆସିଥିବ ବୋଲିକିରି, କାଇଁ ସାଇନା ମାନକେ ଦେଖି। Hello friends, welcome back to Crazy ମୋମୋର ୟୁଟ୍ୟୁବ୍ ପରିବାର। ଆଉ ଆସ, ଗୁଟେ ନୂଆ ଦୁକାନ ଆପଣମାନକେ ଦେଖାବା ଲାଗି ନାଇଁ, ମେନ୍ ଦୁକାନ ତ ନାଇଁ କୁହାଯାଏ, ଏଇଟା ମଲ୍ କୁହାଯାଏସି। ଦେଖୁଥିଲି ଯେ ଏଇନେ କାହାକେ ପିଟି ହେବା କି ନାଇଁ ବୋଲିକା, ତାପରେ ଭାବିଲି କେତେ ପିଟବି ବୋଲି ରଖିଦେଲି। ତ ଏଇଟା ହଉଛେ ଆମର୍ ଟିଟଲାଗଡ଼ ନେ ଗୁଟେ ନୂଆ ସପ୍ ଖୁଲିଛେ, ଯେନେ କି ଆମକେ ସବୁ ପ୍ରକାରର ଜିନିଷ୍ ମିଲୁଛେ। ତ ଏଇଟା ହେଇଥିଲା ରଥଯାତ୍ରା ଦିନ। ତ ଦେଖବ, ଯେତେ ଲୋକ୍ ରଥ୍ ଦେଖି ଯାଇଥିଲେ ନା, ସବକେ ସବ୍ ଆସିକରି ଇ ଦୁକାନେ ଏକା ପୂରିଥିଲେ। ଇ ଡ୍ରେସଟେ ଘିନି ଦିଅ ବୋଲିକରି ମୁଇଁ କହେଲି ମୋର୍ ବୁଢ଼ାକେ ଯେ ନାଇଁ ବୋଲିକରି କହେଲେ। ମୁଇଁ ବି ମୁହଁ କାନ୍ ମୁଡ଼ି ଦେଲି। ଇ ହାଫ୍ଟା ଗୁଟେ ହେଲେ ଘିନି ଦେ, ସୁନ୍ଦର ଦିଶମି ବୋଲେ, ସେଟା ବି ନାଇଁ ବୋଲେ। ଆଇଲି, ଟି ସାର୍ଟ ବି ଦେଖଲି, ନାଇଁ ବୋଲିକରି କହେଲି। ତାପରେ ଦେଖ, ନାନୀମାନେ ବି ଭେଟି ଗଲେ। କେତେ ଡ୍ରେସ୍ ମୁଇଁ ବାଛୁଛେଁ, ଇଟା ଟିକେ, ଇଟା ଟିକେ, ଇଟା ଟିକେ ବୋଲି ଯେ, କେନ୍ଟା ଗୁଟେ ହେଲେ ହଏ ବଲତେ ଆର୍ ଘିନି ଦେତେ, କିଛି ବି ନି ଘିନିଦି। ତାପରେ ମନ୍ ଦୁଃଖ କରି କରି ମୁଇଁ ଦେଖଲି ଯେ ସେ ବୁଇଟା ଟୁପି ଉଢ଼ି ଉଢ଼ି ବୁଲୁଥିବା ମୋର୍ ପଛାଡ଼େ ଦେଖବ। ମତେ ବି ମନ୍ ଲାଗଲା, ମୁଇଁ ବି ଆଇଲି ଆର୍ ଗୋଟେ ଦୁଇଟା ଟୁପି ଉଢ଼ି କରି ଖାଲି ଭିଡ଼ିଓ ସୁଟ୍ କରିଦେଲି ବୋ। ଆର୍ ମୋର୍ ପଛାଡ଼େ ଦେଖ, କିଏ ଗୋଟେ ବୁଲୁଥିଲା, ଦେଖି ପାରଲ କେଁ? ଚିହ୍ନିଛ ବେଲେ କମେଣ୍ଟ କରବ। ତାପରେ ଆସିଗଲି ଇନେ ଥକି ଥୁକା କରି, ଭିଡ଼୍ ଦେଖିକରି ଆଇଲି ଯେ ଇନେ କିଛି ଖାଇବାଟା ମିଲୁଛେ ବୋଲିକରି। ଜାନଲି ଯେ ହେନେ ବିଲ୍ ପେ କରା ହଉଥିଲା। ତାପରେ କାଣା, ମୋର୍ ବରକେ ଦେଇଦେଲି ବିଲ୍ ପେ କର ବୋଲିକରି। କାଗଜ ପତ୍ର ଧରିକରି ଯେତେବେଲେ ବାହାରଲୁ, ଇ ଖେଡ଼ି ନାନୀଟେ ମତେ ଧରି ପକାଲା ଆଉ କହେଲା, "ରହ ରହ, ଅଲଗା କାମଟେ ଅଛେ, ତାପରେ ଯିବ" ବୋଲିକରି। ଆଉ ତାପରେ ମୁଇଁ ଜଗିଥିଲି ବା କାଁ ହଉଛେ ବୋଲି, ତ ଇ ଟୁ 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 ଚାଲିଗଲା। ଆଉ ହେଆଡ଼ନୁ ଗୁଟେ କାଣା ଧରିକରି ଆଉଛେ ଦେଖ, କିଛି ନାଇଁ ଧରିବୁ, ଓହୋ, ଡବାଟେ ଆନଲା। ତାପରେ ମୁଇଁ ଡବାଟେ ଦେଖଲି, ଆଉ ମତେ ଦେଇଦେଲେ ମାନେ ପାନି ବୋତଲ। ଓ ମାଇ ଗଡ୍, କପଡ଼ା ଯେତେର ଘିନ, ଫ୍ରି ନେ ମିଲଲା ଜିନିଷଟା ବହୁତ ଖୁସି ଲାଗ୍ସି। ଇନେ ଗୁଟେ ଭାଉଜ ମିଲିଗଲେ। ତାପରେ ଇନେ ଫ୍ରିର ଆଇସ୍କ୍ରିମ୍ ବି ମିଲୁଥିଲା। ଆଇସ୍କ୍ରିମ୍ ଯେନ୍ତା ଦେଖଲୁ ତ ମୋର୍ ବର ଯାଇକରି ଝପକି ପଡ଼ଲେ, କାଗଜ ପତର ନାଁ ନୁଆଁ ଲେଖି ଲୁକା କରି ଭରିଦେଲେ, ଆଉ ଦୁଇଟା ଆଇସ୍କ୍ରିମ୍ ଧରି ଆନଲେ। ହେତ୍କି ଭିତରେ ମୁଇଁ ସବୁ ଆଡ଼କେ ସୁଟିଂ ସୁଟାଂ କରିଦେଲି। ଇମାନେ ବି କଥା ଲାଗୁଥିଲେ ଯେ କାଣା ହେଲା, କାଣା ହେଲା ବୋଲି, କାଣା ମିଲୁଛେ ବୋଲି। ତ ମୁଇଁ କହିଦେଲି, free ice cream, free ice cream, ଘିନି ଆସ, ଆସ, ଖାଇଦିଅ ବୋଲିକରି ସେମାନେ ବି ଆଇଲେ, ଖାଇଲେ। ଆମେ ଦି ବୁଢ଼ା ବୁଢ଼ୀ ଦୁଇଟା ଆଇସ୍କ୍ରିମ୍ ଧରଲୁ, ଟୋରେ ଟୋରେ ପଲେଇ ଆଇଲୁ। ଆଇଲା ବେଲକେ, ଖାଇଲା ବେଲକେ ଆର୍ କାଣା ହେବା? ଖାଇଲୁ ତ ଖାଇଲୁ, ଖାଇ ସାରଲା ପରେ କାଣା ହେଲା, ସେଟା ତମେ ଲାଷ୍ଟ ଦେଖବ। ନାନୀ ଘରେ ଗୁଟେ ପାଇଲେ ଜୁସର ଜାର୍ ପାଇଲେ ସେମାନେ। କେତେ ଗା, 3000ର ଘିନଲେ ଯେ, ଆର୍ ଆମେ 1500ର ଘିନଲୁ ବୋଲିକରି ଆମକେ ପାନି ବୋତଲ ଆଉ ଘଡ଼ିଟେ ଫ୍ରି ମିଲଲା। ତ ଯେନ୍ମାନେ ଟିଟଲାଗଡ଼ର ଅଛ, ସେମାନେ ଇ ଦୁକାନକେ ବୁଲି ଆଇବ। ଇ ଦୁକାନର ନାଁ ହଉଛେ ମାଡ଼ୋ, ମାଡ଼ୋ ଦୁକାନ। କିଏ ବି ନାଁ ଦେଇଛେ ଯେ ବୁଆ, ମାଡ଼ୋ, ମାଡ଼ୋ। ଠିକ୍ ଅଛେ, ତ ଆସି ପକାବ। ତାପରେ ଇଟା ଦେଖ, ଆମେ ଉତରି କରି ଘର୍ ଆଇବାର୍ ଲାଗି ରେଡ଼ି ହେଇଗଲି। ମୋର୍ ଦିଲ୍ ତ ପୁରା ବଗିଚା ବଗିଚା ହେଇଯାଇଛେ ସାଙ୍ଗମାନେ, ବହୁତ। ଫ୍ରି ଆଇସ୍କ୍ରିମ୍ ମିଲୁଛେ ବୋଲା କେ ଦୁଇଟା ଆର୍ ମାଗି ଆନୁଛନ୍। ଶେଷ କରୁଛେ, ଆପଣମାନକେ କେନ୍ତା ଲାଗଲା କମେଣ୍ଟ କରିକି ଜରୁର କହିବ। Bye bye, thank you.